ଏ, ପଣ୍ଡେ, ଆଉ ନେ ବନାବ। କେନ୍ ବନଉଛେ? ମୁଇଁ କାଁ କାଁ କରୁଛି ହୋ, ମ୍ୟାନେଜର। ଦର୍ଶକ ବନ୍ଧୁ, ନମସ୍କାର। କାଲି ଆସିଥିନୁ ଆମେ ମହାଦେବ ବାବା, ଯେନ୍ଟା କି ଧବଳେଶ୍ୱର ବାବା, ଆମର୍ ମନ୍ଦିର ପ୍ରତିଷ୍ଠା। ମନ୍ଦିର ପ୍ରତିଷ୍ଠା ଲାଗି ଲାମେର୍‌କେ ଆସିଥିନୁ। ଆରୁ ଆଜି ଯିମା ଆମର୍ ବେଲଗାଁ ପାଖର୍, ଟିଟଲାଗଡ଼ ବେଲଗାଁ ପାଖର୍, ଆମେ ଆମପାଲି ଯିମା। ଆରୁ ଆପଣମାନେ ଯେତେ ବି ରମାକାନ୍ତ ଅଫିସିଆଲ ଅଛନ୍, ଆପଣମାନେ ଆମପାଲିକେ ଆସନ୍, ମସ୍ତି କର୍ମା, ମଜା କର୍ମା, ଏନ୍ଜୟ କର୍ମା, ନାଇଁ ଭୁଲବେ, ଜରୁର ଆସବେ। ଆରୁ ନମସ୍କାର ଦର୍ଶକ ବନ୍ଧୁ, ଫେର୍ ମୁଇଁ ଛେନ୍ଦାଗଡ଼ ପାର୍ଟି ଢୋଲ ଅଭିନୟରେ ଅଛେ। ଆଜି ଆଇଥିନୁ ଆପଣଙ୍କର ଗାଁ କେନ୍ ଗାଁ ନ? ଲାମେର୍। ତ କେନ୍ ବାବଦେ ଆପଣ ଡକେଇଥିଲେ ଆମର୍ ଦଳକେ? ଆମର ଯେନ୍ଟା କି ପୂର୍ବ ପୁରୁଷରୁ ଆମର ଶିବ ମନ୍ଦିରଟା ଥିଲା, ଆମର ଦାଦି ବଡ଼ରୁ କରି, ହଁ, ବୁଝିଲେ କି ନାଇଁ? ହଁ। ତ ସେତେବେଳୁ କାଣା, ସେତେବେଲେ ମନ୍ଦିରଟା ନାଇଁ ବନି ପାରୁଥାଇ। ନାଇଁ ବନି ପାରୁଥାଇ। ତାପରେ ଆମର ମାନେ ମନ୍ଦିରଟା ବନଲା, ହଁ। ବନଲା ପରେ ଆମେ ଯେନ୍ଟା କି କୁମ୍ଭ ଭରବାରଟା ଯେନ୍ଟା ଆଜ୍ଞା, ଆଜ୍ଞା। ମୁଣ୍ଡି ମରା ହେସି। ସାର୍। ସେ ଉପଲକ୍ଷେ ଆପଣ ମାନକେ ଆଜି ମନ୍ଦିର ପ୍ରତିଷ୍ଠା। ମନ୍ଦିର ପ୍ରତିଷ୍ଠା ଉପଲକ୍ଷେ ଆପଣ ମାନକେ ଯାହା ବି ହଉ ପାଇଲୁ ଆଜି। ହଁ। ଆସିକରି ଆମର ମନୋରଞ୍ଜନ କାର୍ଯ୍ୟକ୍ରମ ଆରାମସେ ପୁରା ଆମର ଲୋକ ବାକ ଯେତିକି ଥିଲେ ଦର୍ଶକ ମାନେ ଖୁସି କରାଲେ, ସେଟା ହିଁ ବଡ଼ ଭାଗ୍ୟ। ଆପଣ ସକାଳ ତ ଜଣେ ଦେଖିଲେ କେଁ? ପୁରା ସକାଳ ତ। ଆପଣଙ୍କର ନାଁ କେଁ ନା? ମହେନ୍ଦ୍ର ମାଝୀ ଆଜ୍ଞା। ମହେନ୍ଦ୍ର ମାଝୀ। ଆପଣଙ୍କର ନାଁ ସାର୍? ବିନୋଦ ମାଝୀ। ଆଜ୍ଞା? ମୋର୍ ନାଁ ହର ମାଝୀ। ଓହୋ, ଗୋଟେ ପରିବାରର ସମସ୍ତେ। ଗୋଟେ ପରିବାର। ତ ପ୍ରୋଗ୍ରାମ ଆପଣକେ କେନ୍ତା ଲାଗଲା? ବହୁତ ବଢ଼ିଆ ଲାଗଲା। ବହୁତ ବଢ଼ିଆ ଲାଗଲା। ବହୁତ ବଢ଼ିଆ ଲାଗଲା। ତ ଦର୍ଶକ ବନ୍ଧୁ ନମସ୍କାର, ମୋର୍ ନାଁ ଶ୍ୟାମ ବନ୍ଧୁ ଛତ୍ରିଆ। ଫେର୍ ଆମେ ଗୁଲା ମାସ୍ ପ୍ରୋଗ୍ରାମ ଥିନୁ। ଗୋଟେ ଦିନ 31 ତାରିଖ ଆଜ୍ଞା ମାନଙ୍କର ଲାଗି ହଉ କି ଯାହାର ଲାଗି ଭ୍ୟାକେନ୍ସି ଥିଲା, ଆଜ୍ଞା ମାନେ ଭଗବାନଙ୍କର ହିସାବେ। ପ୍ରୋଗ୍ରାମ ହେନୁ। ଯାହା ହେଲେ ବି ଆମର୍ ଜାନୁଆରୀ ମାସ, ଆଜି ଗୁଲା ମାସ ଆମର୍ ପ୍ରୋଗ୍ରାମ ସରଲା। ଭଗବାନଙ୍କର ସୁଦୟାରୁ କୌଣସି ପିଲା ଜରେ ଦୁଃଖେ ନି ହେଇ। ଆରୁ ଯାହା ହେଲେ ବି ସୁନ୍ଦର କରି ପ୍ରୋଗ୍ରାମ ଚାଲିଛେ। ଆଜି ଠାନୁ ଫେର୍ ଲାଗିଛେ ଆମର୍ ଫେବୃଆରୀ ଗୁଲା ମାସ 28 ତାରିଖ ପର୍ଯ୍ୟନ୍ତ ପ୍ରୋଗ୍ରାମ କର୍ମା। ଯେନ୍ ଆଜ୍ଞା ମାନେ ଯଦି ଆମର୍ ପ୍ରୋଗ୍ରାମ ଲିଷ୍ଟ ଦେଖବା ଲାଗି ଚାହେଁବେ ବେଲେ ରମାକାନ୍ତ ଏପିସୋଡକେ ଲାଇକ୍ କରବେ, ସବସ୍କ୍ରାଇବ କରବେ। ଫେର୍ ଦିନକା ଗୋଟେ ଅପଡେଟ୍ ଆସବା ନା? ଡେଲି ଗୋଟେ ଗୋଟେ ଆମେ ଅପଡେଟ୍ ଦେସୁଁ ଆଜ୍ଞା। ତ ଆପଣ ମାନକେ ଆମର୍ ପ୍ରୋଗ୍ରାମ କେନ୍ତା, ବଢ଼ିଆ ଲାଗଲା? ବହୁତ ବଢ଼ିଆ। ଆର୍ ଗୋଟେ ଜିନିଷ ସବୁ ଦର୍ଶକ ଭଲ ଲାଗଲା। ହଁ। ଆମେ ୟୁଟ୍ୟୁବରେ ଯାହାକେ ଦେଖୁଥିଲୁ, ହଁ, ହଁ। ଯେନ୍ ଯେନ୍ ଅଭିନୟ କରବା କଳାକାର ମାନକେ, ସେ ଲୋକ ମାନକେ ସମସ୍ତକେ ଦେଖଲୁ, ସେଟା ଗୋଟେ ବି ଆମକୁ ବହୁତ ଖୁସି ଲାଗଲା। ମା ଗୋଟେ ପଚରା, ମା ସହ ଟିକେ କହେବ। ଆସ। ଦର୍ଶକ ବନ୍ଧୁ, ଆମେ ପ୍ରୋଗ୍ରାମ ଇହାଦେ ମନ୍ଦିର ଟିକେ ଦେଖି ଦେଖୁନ୍, ମନ୍ଦିର ଟିକେ ଦେଖନ୍ତୁ ନି, ମନ୍ଦିର ନୁ ପ୍ରତିଷ୍ଠା କରିଥିଲେ ଆସୁଥିନୁ, ଇହାଦେ ଜୋର ପାଖେ ଟିକେ ଅଛୁ। ମାତା ମାନେ କେ ଭେଟିଛୁ ଯେ, ମା, ଆପଣଙ୍କର ନାଁ କେନା? ଦମୟନ୍ତୀ ବେହେରା। ହଁ, ହଁ। ଆରୁ ଆପଣଙ୍କର ନାଁ? ତ ପ୍ରୋଗ୍ରାମ ଦେଖିଲେ ଆମର? ହଁ। ତ ମା ମାନଙ୍କର ତମର ତରଫରୁ ମତାମତ ଟିକେ ଦିଅ ଯେ ଆମର ଡଣ୍ କେନ୍ତା। ଆମେ ସକାଲ ପୋଇ ଦେଇଛୁଁ। ହଁ। ଆଖି ଝୁମରା ନାଇଁ ପଡ଼ି, କାଁ ବୋଲି ପଡ଼ବା, ଭଲ୍ ଲାଗଲା। ହଁ, ଆପଣଙ୍କୁ ଭଲ୍ ଲାଗଲା ତ? ହଏ। କେବେ ବି ଆମେ ଦେଖି ନାଇଁ ଥାଇ ଡଣ୍ ଯେ ସକାଲ ପୁଆ ତକ, ସତ୍ କଥା କହେବାର୍ ଲାଗି। ହଁ, ଠିକ୍ ଅଛି। ଭଲ୍ ଲାଗଲା, ହଁ। ମନକେ ଛୁଇଁ ଦେଲା ବୋଲିକରି ଦେଖନୁ ସକାଲ ପୁଆ ତକ, ଶାସ୍ତ୍ର ପୁରାଣ ଠିକ୍ ଗଲା, ବୁଝି ପାରନୁ, ଶିଖି ପାରନୁ। ହଁ, ହଁ। ତ ଦର୍ଶକ ବନ୍ଧୁ, ଆରୁ ମୁଇଁ ଆର୍ କାଣା କହେମି, ଆଜି ଯିମା ଆମେ ଟିଟଲାଗଡ଼ ବେଲପଡ଼ା ପାଖେ। ଆମପାଲି ପାଖେ, ବେଲପଡ଼ା ପାଖରେ ଆମପାଲି, ବଲାଙ୍ଗୀର କି ଯେନ୍ ଜିଲ୍ଲା ବି ହଉ, ଆପଣ ମାନକେ ଯେନ୍ ବନ୍ଧୁ ମାନେ ଆମର୍ ଦଣ୍ଡକେ ଲାଇକ୍ କରସନ୍, ପସନ୍ଦ କରସନ୍, ଆମପାଲି ଆସନ୍, ବେଲପଡ଼ା ପାଖର୍ ଏନେ ଦଣ୍ଡ ହେବା, ମୌଜ କର୍ମା। ଆର୍ ବିଶେଷ ସୂଚନା, ଥଣ୍ଡା ଟିକେ ବଢ଼ିଛେ, ଯେନ୍ ଆଜ୍ଞା ମାନେ ବି ଆବେ ଶାଲ୍ ସୁଇଟର ଧରି କରି ଆବେ, ଇ ଖଦ୍ରି ପଦ୍ରି ଧରି କରି ଆବେ, ସକାଲ ତକ୍ ଦଣ୍ଡ ଦେଖମା ଆଜ୍ଞା, ଏନେ ମୌଜ କର୍ମା, ମସ୍ତ କର୍ମା। ଶୁଭ ସକାଳ, ଧନ୍ୟବାଦ, ନମସ୍କାର, ଗୁଡ୍ ବାଏ, ନମସ୍ତେ, ସଲାମ। ମୁଇଁ ଶ୍ୟାମ ବନ୍ଧୁ ଛତ୍ରିଆ, ବର୍ତ୍ତମାନ ମୁଇଁ ଗାଧି ପାଖେ ଯାଉଛି।